ତ ଗାଇସ୍, ଫାଇନାଲି ମୋର୍ ସ୍ପିକର ଆସିଗଲା, ଦେଖୁଛ ତ ମୁଇଁ ଲଗେଇଛେଁ। ଆର୍ ଇଥରକ ତଗଡ଼ା ତଗଡ଼ା ପ୍ରାଙ୍କ ଭିଡିଓ ନେଇକରି ଆସବି। ବାକି ତମେ ଲାଇକ୍, କମେଣ୍ଟ ଆର୍ ସେୟାର ଜରୁର କରବ ବେଲେ ଯାଇକରି ମୁଇଁ ପ୍ରାଙ୍କ ଭିଡିଓ ଆନବି। ଆର୍ ପ୍ରାଙ୍କ ଭିଡିଓ ଲାଗି କମେଣ୍ଟ ନିଶ୍ଚୟ କରବ ବେଲେ ମୁଇଁ ପ୍ରାଙ୍କ ଭିଡିଓ ନେଇକରି ଆସବି। ଆର୍ ତଗଡ଼ା ତଗଡ଼ା ପ୍ରାଙ୍କ ଭିଡିଓ ମାନେ ବନେମୁ, ବୁଝଲ କି ନି? ଆମର୍ କନିଆକେ ତମେ ଆର୍ ମୁଇଁ ମିଶିକରି ହଇରାଣ କରବାର ଅଛେ ପ୍ରାଙ୍କ ଭିଡିଓ ବନେଇ କରି। ତମେ ମୋକେ ଯେତେ ସପୋର୍ଟ କରବ, ମୁଇଁ ହେନ୍ତି ପ୍ରାଙ୍କ ଭିଡିଓ ବନେଇବି। ଆର୍ ଇ ଯେନ୍ ଇ ମାଇକ୍ ଯେନ୍ ଆସିଛେ, ଦେଖି ପାରୁଥିବ, ଇ ମାଇକ୍‌ର ବିଷୟରେ ମୁଇଁ ଡିଟେଲ କହିବି। ଡିଟେଲ କହିବି ବେଲେ ତମେ ମେସେଜ କରବ ବେଲେ ଯାଇକରି ଡିଟେଲ କହିବି। ଆର୍ ଇଟା ୟୁଜ୍ କରସନ୍ କେନ୍ତା ଆର୍ ଚଲାବାଟା କେନ୍ତା, ମୁଇଁ ତମକେ ନିଶ୍ଚୟ କହିବି। ତାର ବହୁତ ସେ ପ୍ରୋସେସ ରହିସି ସେଟିଂର, ଆପଣମାନେ ନେଇ ବି ଜାଣିଥିବେ। ବାକି ତମେ କମେଣ୍ଟ ଯଦି କରବ ବେଲେ ଇ ଜିନିଷ ଲାଗି ମୁଇଁ ଏକ୍ସଟ୍ରା ଗୁଟେ ଭିଡିଓ ବନେଇ କରି ଆପଣମାନକେ ଶୁଣେଇବି। ଆର୍ ଦେଖୁଛ, ମୁଇଁ ଏବେ ବର୍ତ୍ତମାନ ସେ ମାଇକ୍‌ରେ ଏକା କଥା ହଉଛେଁ। ଏତାର କ୍ୱାଲିଟି ବି କେନ୍ତା ଅଛେ, ତମେ ନିଶ୍ଚୟ କମେଣ୍ଟ କରବ। ଏ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ? ଆଶା କରୁଛେଁ ତମମାନେ ଭଲ୍ ଥିବ ଆର୍ ଆମେ ବି ଭଲ୍ ଅଛୁଁ। ମୁଇଁ ଏବେ ଜଷ୍ଟ ଉଠିକରି ଏବେ କିଚେନ୍‌ରେ ଅଛେଁ ଆର୍ ଦେଖୁଛ, ରୋଷେଇ ବାସ ଚାଲିଛେ। ଆଜି ସ୍ପେଶାଲ ହେଲା ପୁରୀ ଆଉ ଅଣ୍ଡା ଆଉରି ବାଦାମ ଚଟନି। ତମକୁ ରୁହ ଦେଖଉଛେଁ ଆମର୍ ରେସିପି ଆଜିରଟା। ଏଟା ଏବେ ପୁରୀ ଛଣା ହେବା। ଆର୍ ଇତି ଅଛେ ଆମର୍ ଅଣ୍ଡା ତରକାରୀ, ଆର୍ ଏଇଠି ଅଛି ଆମର ଚଟନି, ଆର୍ ହେଇଠି ଅଛି ଆମର ରାଜା ବେଟା। ଦେଖ କାଣା କରୁଛେ ସେ, ଏକଲା ବସିକିନା ଜଣେ ଖେଲୁଛେ ମସ୍ତ ଧ୍ୟାନରେ। ଭିଡିଓ ବନାଲାକେ ସେ ଧେଇଁ ଆସୁଛେ, ଦେଖୁଛ ତ। କେତେ ଦୂର ଆସୁ ଦେଖୁଛ। କୁଚକୁଚୁ, ଏଇ କୁଚକୁଚୁ, ଏଇ କୁଚକୁଚୁ। ଆଚ୍ଛା। ଏଇ, ଓଇ, ଆର୍ 2 ମାସ ଗଲେ ବାବୁ ନଣ୍ଡା ହେଇଯିବା। ଥିବ ଯେ ବାଲ୍‌କେ ମୁଇଁ ଷ୍ଟାଇଲ୍ ଲାଗି ଧରିଛେଁ, ଆକ୍ଚୁଆଲି ଷ୍ଟାଇଲ୍ ଲାଗି ନି ସେ, ବାବୁ ପାଇଁ ମୁଇଁ ବି ମନ୍ନତ ରଖିଥିଲି ଯେ ଦୁଇ ଜଣ ସାଙ୍ଗେ ମୁଣ୍ଡନ ହେମା ବୋଲିକେ, ସେ କାଜେ ମୁଇଁ ଏତେ ବାଲ୍ ରଖିଛେଁ ଲେଡ଼ିସ୍ ଭଳିଆ, ବୁଝଛ ନି? ଖୁବ୍ ଖରାପ। ତ ପ୍ଲିଜ୍ ସାଙ୍ଗମାନେ, ତମମାନେ ଭିଡିଓ ତ ଦେଖୁଛ, ବାକି ଲାଇକ୍ ନି କରବ, ପ୍ଲିଜ୍ ଲାଇକ୍ ଗୋଟେ କରବ ୟାର। ଲାଇକ୍ ଯଦି ନି କରବ ବୋଇଲେ କେନ୍ତା ଜାଣମୁ ଯେ ଆମର୍ ଭିଡିଓ ଆଉ ତମକେ ପସନ୍ଦ ଲାଗୁଛେ ବୋଲି କରି? ଏତେ 100ଟା ଫ୍ୟାମିଲି ଅଛନ୍ ମୋର୍। ଆକ୍ଚୁଆଲି ବେଲେ ତ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଲଗା ଅଛେ, ଆର୍ ଇ ବାବୁ ୟୁଟ୍ୟୁବ୍ ଚ୍ୟାନେଲ୍ ଅଲଗା। ଯେନ୍ ଓଡ଼ିଆ ୟୁଟ୍ୟୁବ୍ ଚ୍ୟାନେଲ୍ ହେଲା ଇ ତାରଟା, ଆଉ ମୁଇଁ ୟୁଜ୍ କରସି ମୋର୍ ହିନ୍ଦୀ ୟୁଟ୍ୟୁବ୍ ଚ୍ୟାନେଲ୍, ସେଥିରେ ବି ମୁଇଁ କମେଡି ଭିଡିଓ ଛାଡ଼ସି। ମୋରଟା ଆକ୍ଚୁଆଲି ସେଥିରେ ହେଇଗଲାନ 1100 ଖଣ୍ଡେ ଫ୍ୟାମିଲି ହେଇଗଲାନ। ସାଙ୍ଗମାନେ, ମୁଇଁ କାଣା କହୁଥିଲି କି ମୁଇଁ ଏବେ ରୁମ୍‌ରୁ ବାହାରେ ପଲେଇ ଆସିଛେଁ। ଆଉ ମୁଇଁ ଯେନ୍ ମାଇକ୍ ମଗେଇଛେଁ, ସେଟାର ରିଜନ୍ ଅଛେ। ରିଜନ୍ ବେଲେ ମୁଇଁ ଭାବୁଛେଁ କି ତମେ ଯଦି କରି କମେଣ୍ଟ କରବ ବେଲେ ମୁଇଁ ପ୍ରାଙ୍କ ଭିଡିଓ ବନେଇବି। ଆଉ ପ୍ରାଙ୍କ ଭିଡିଓ କେନ୍ତା ଲାଗ୍ସି ତମେ ତ ନିଶ୍ଚୟ ଜାନିଛ। ତ ମୁଇଁ ଚାହୁଁଛେ ତମମାନକେ ପ୍ରାଙ୍କ ଭିଡିଓ ବନେଇ କରି ଏଣ୍ଟରଟେନମେଣ୍ଟ କରବା ଲାଗି। ଆର୍ ତମେ ଯଦି ଏଥିରେ ଏଗ୍ରି ଅଛ ବେଲେ ପ୍ଲିଜ୍ କମେଣ୍ଟ କର ୟେସ୍। ଆର୍ ଯଦି ନେଇ ବେଲେ ନୋ ବୋଲି କମେଣ୍ଟ କର ବେଲେ ମୁଇଁ ଜାନବି ଯେ ତମେ ମୋର୍ ପ୍ରାଙ୍କ ଭିଡିଓ ଦେଖବା ଲାଗି ଚାହୁଁଛ ନା ନାଇଁ। ଯଦି ଚାହୁଁଛ ବେଲେ ପ୍ଲିଜ୍ କମେଣ୍ଟ କରବ, ଆର୍ ଗୋଟେ ଲାଇକ୍ କରବ ବେଲେ ମୁଇଁ ମୋର୍ ମାଇକ୍ ଆସଲା ବେଲେ ସିଓର ତମର୍ ଲାଗି ବେଷ୍ଟରୁ ବେଷ୍ଟ ପ୍ରାଙ୍କ ଭିଡିଓ ବନେଇ କରି ଆନବି, ବୁଝଲ କି? ତ ବେଶୀ କିଛି ନି କହେ, ଡ୍ୟୁଟି ଯିବାର ଟାଇମ୍ ହେଇଗଲାନ। ତ ଭିଡିଓକେ ଏତି ଖତମ କରୁଛେଁ। ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ ଜରୁର କରବ ଆର୍ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ। ଆପଣମାନେ ଯେତେ ସବସ୍କ୍ରାଇବ୍ କରବ, ଯେତେ ଫ୍ୟାମିଲି ହେବ, ମତେ ସେତେ ଖୁସି ଲାଗ୍ବା। ତ ଚାଲ, ବାଏ।